ଆସିଲା ଯେ ପୁରା ଉଦା ହେଇଯାଇଛି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜିକା ତ ଦିନ ଇଟା ହଉଛେ ବିଶ୍ୱକର୍ମା ପୂଜା, ତ ସମସ୍ତଙ୍କୁ ବିଶ୍ୱକର୍ମା ପୂଜାର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ଇହାଦେ ନିକେ ଇଟା ମୁଇଁ ଗାଧି ଗୁଧା କରି ଆସୁଛେଁ, ଆଉ ବାବୁ ଇଟା ଦେଖୁନ୍ ଖେଲୁଛେ, ଉତ୍ପାତ ହଉଛେ। ଆଉ ତାର୍ ସ୍କୁଲ ତ ଛୁଟି ଆଜି, ଇଟା 2 ଦିନ ହେଲାନ ଛୁଟି ବେଲେ। କାଲି ତ ସଣ୍ଡେ ଥିଲା ଛୁଟି, ଆଜି ବି ଛୁଟି, ଆଉ ଶନିବାର ଦିନ ତ ବାବୁର ସ୍କୁଲ ଛୁଟି ହେସି। ତ ଘରେ ଇଟା ଖେଲୁଛେ, ଆଉ ବେଡ୍ ପାଖେ ନିକେ ଇଟା ଚେୟାରଟେ ପକେଇ ଦେଇଛେ। ଆଉ ଇଟା ଦେଖୁନ୍, ବେଡ୍‌କେ ଘେ ଚେୟାରକେ ଘେ କାଁ କରୁଛେ ଯେ ଦେଖୁନ୍ ଟିକେ। ତୁଇ କେନେ ଖଣିଆ ହେଇଛୁ, ଦେଖେଇ ଦେ ତ, ଦେଖେଇ ଦେ। କେନେ କେନେ ଉଷୋ ଲଗାଲୁ କି ଦେଖେଇ ଦେ ତ ଟିକେ। ଏଇଟା ଦେଖୁନ୍, ଦେଖୁନ୍ ଟିକେ। ନା, ବସ୍ କଲେ ଦେଖେଇ ଦେ। ହଁ, କେନେ ଖଣିଆ ହେଇଛୁ କି ବେଟା? କାଲି ହେଲୁ ନା? ହେନ୍ତା ପଡ଼ିଗଲୁ? କେନେ? ନାଇଁ, ନାଇଁ, କେନେ ରହ, କେନେ ପଡ଼ିଗଲୁ କହିଦେ ଟିକେ। ହେ ବାଟେ ପଡ଼ିଗଲୁ, ହେନ୍ତାରେ ପଡ଼ିଗଲୁ। ଦୁଷ୍ଟ ହଉଥିଲୁ ଭା? ଦୁଷ୍ଟ ନି ହଉତେ? ବାପାର ହାତ ଧରିଥିଲୁ ଆଉ ପଡ଼ିଗଲୁ? ବାପା କେନ୍ତାରେ ଘିଚି ଦେତେ? ଘିଚି ଦେଲେ? ଓହୋ। କାଁ କରବ ଯେ? ତ ତାର୍ କଥା ଶୁଣଲି ଆଉ ତାର୍ ଖେଲା ଖୁଲିଟା ଚାଲିଛେ। ଆଉ ଇଟା ଦେଖୁନ୍, ଆପଣମାନଙ୍କୁ ଦେଖଉଛେଁ ବାବୁର ଖେଲନା। ଇଟା ପୁରା ରିଏଲ୍ କେଁ ବଲିବେ କୁମ୍ଭୀର। ଏଟା କାଲି ଗାଁକେ ଯାଇଥିଲା, ତ ଗାଁରୁ ଇଟା ନିକେ ସନ୍ଧ୍ୟାରେ ଯାଇଥିଲା। ତାର୍ ମାମା ଇଟା ଦେଇଛନ୍ ତାହାକେ, ଘରୁ ଇଟା ଆନିଛେ। ପୁରା ସତରଟା ବେଲେ ଲାଗୁଛେ ଦେଖିବେ ବେଲେ। ତ ଇଟା ଖେଲୁଛେ। ଆଉ ମୁଇଁ ଇଟା ନିକେ କପଡ଼ା ଶୁଖାବାର୍‌କେ ବାଲକୁନିକେ ଯାଉଛେଁ। ଆଉ କାଲି ମୋର୍ ଯେନ୍ ଶୁଖେଇଥିଲି କପଡ଼ା ଲତା ତଲେ ପଡ଼ି ଯାଇଥିଲା, ତ ସେଟା ଆର୍ ଘେ କାଚିଲି ଆଜି। ମିଙ୍କି। ପୂଜା କରବାର୍‌କେ ଇଟା ପଲେଇ ଆସ୍‌ଲି। ପୂଜାଟା ମୁଇଁ କରି କୁରା ଦେସିଁ ଟିକେ ପହେଲା। ଆଉ ସରିଗଲା ମୋର୍ ପୂଜା। ଆଉ ଆଜିର୍ ଭିଡ଼ିଓରେ ଆପଣମାନେ ଏଣ୍ଡ ତକ୍ ଦେଖୁଥାଉନ୍, ଲାଷ୍ଟ ତକ୍ କାଣା କରୁଛେଁ କାଣା ନି ସବୁ ସେୟାର କରମି। ଆଉ 2 ଦିନ ହେଲା ଇଟା କିଛି ମୋର୍ ଭିଡ଼ିଓ ନି ଆସୁଥି, ବେଲେ ଡେଲି ରୁଟିନ୍ ବ୍ଲଗ୍ କିଛି ନି ଦଉଥି। ତ ଆଜି ଇଟା ମୁଇଁ ଫେର୍ ଭିଡ଼ିଓ ମୋର୍ ଷ୍ଟାର୍ଟ କରିଛେଁ। ଆମର୍ ପୂଜା ପୂଜି ସରଲା। ଆଉ ନିକେ ଆଜି ବିଶ୍ୱକର୍ମା ପୂଜା, ତ ଗାଡ଼ି ମାନଙ୍କୁ ପୂଜା ନି କରାହେବାର୍ ଥେଲ୍। ବାପା ଆଜି ଯାଇଛନ୍, ପୂଜା କରି ଯାଇଛନ୍, ବେଲେ ସନ୍ଧ୍ୟାରେ ପୂଜା କରିଦେବେ ଆଏଲେ। ଗାଡ଼ି ମାନଙ୍କୁ ଧୁଆ ଧୁଇ କରାହଉଛେ। ଆଉ ମୁଇଁ ମୋର୍ ମେସିନ୍ ନିକେ ଇହାଦେ ଇଟା ସବୁ ପୁଛିଦେଲି। ମୋର୍ ମେସିନ୍‌କେ କପଡ଼ା ଗୁଟେରେ ଉଦା କଲି ଆଉ ମେସିନ୍‌ଟା ମୋର୍ ପୂଜା କରିଦେଲି। ଆଉ ଗାଡ଼ି ମାନଙ୍କୁ ଯେ ସନ୍ଧ୍ୟାରେ ସବୁ କରାହେବା। ଆଉ ଇହାଦେ ନିକେ ମୁଇଁ ଇଟା ଫିର୍ ବାଲକୁନିକେ ଟିକେ ଆସିଥିଲି। ଆଉ ବର୍ଷା ହଉଛେ, କେତେଟେ ବର୍ଷା ହଉଥିଲା ଇହାଦେ। ଆମର୍ ଗାଡ଼ି ମାନେ ଇହାଦେ ଇଟା ଧୁଆ ଚାଲିଛେ, ଆଜ୍ଞା ଧୁଉଛନ୍ ଇଟା ଦେଖୁନ୍। ସରଲା? ସରଲା, ଖାଲି ଟିକେ ପାଏନ୍ ବାଲ୍ଟିରେ ମାରିଦେସି। Orange day. ଏଟା କାଚିଲେ ଯେ ପୁରା ଉଦା ହେଇଯାଇଛି। ପୁରା ସଫା ହେଲା ଚକା ମାନେ ତ। ଗଲଠ। ଦେଖିଆ। ଆଉ କିଚେନ୍‌କେ ପଲେଇ ଆସ୍‌ଲି ମୁଇଁ, ଆଉ ଗାଧେଇ ସାରିକରି ନିକେ ଭାଟ୍ ଡାଏଲ୍‌ଟା ଲଗେଇ ଦେଇଥିଲି, ବେଲେ ଭାଟ୍ ଡାଏଲ୍‌ଟା ହେଇଗଲାନ। ଆଉ ଅମୃତଭଣ୍ଡା ଆଲୁର ସନ୍ତଲା କରମି। ତ ଅମୃତଭଣ୍ଡାକେ ଇଟା କାଟିକରି ପାନିନେ ପକେଇଛେଁ, ଆରୁ ଆଲୁ ଦୁଇଟା ଇଟା କାଟୁଛେଁ, ମିଶେଇ କରି ଇଟା ସନ୍ତଲା ଟିକେ କରମି। ଆଉ ବାଦାମ ଇଟା ଦେଖୁନ୍, ଇଟା ସିଝା, ଇଟା କାଲି ରାତି ସିଝେଇଥିଲି। ଆଉ ଇଆଡ଼େ ନିକେ ଇଟା ମୁଇଁ ବସେଇ ଦେଇଛେଁ ପାତଲଘଣ୍ଟା ଗୁଟେ, ଏଥିରେ ବି ଦେଇ ଦେଇଛେଁ। ଆଉ ଏନ୍ତା ସାଧା କରି ସନ୍ତଲି ବି କିନି ବଢ଼ିଆ ଲାଗ୍‌ସି, ବେଲେ ବଟା ମସଲା ମସଲି କିଛି ନି ଦେବି, ଗୁଣ୍ଡ ଗୁଣ୍ଡା ଦେଇକରି ସନ୍ତଲା କରବି ବେଲେ ବହୁତ ବଢ଼ିଆ ଲାଗ୍‌ସି। ଆଉ ମୋର୍ ରନ୍ଧା ବଢ଼ା ତ ସର୍ଲାନ ବେଲେ ମୁଇଁ କାଁ କରମି ବୋଇଲି, ଅଟା ଇଟା ଚଟକି କରି ନିକେ ଗୁଲି କରି କରି ଇଟା ଫ୍ରିଜରେ ରଖିଦେଇଥିମି। ଓ ବୋ। ଇଥିରେ ଇହାଦେ ମୁଇଁ ଧନିଆ ପାଉଡର ଟିକେ, ଜିରା ପାଉଡର ଟିକେ ଉପରେ ଦେଇଦେଲି। ଆଉ ଇଟା ଭଲସେ ଟିକେ ଫିର୍ ସାନି ଦେମି, ଇଟା ହେଇଗଲାନ। ଆଉ ଏନ୍ତା କରି ନିକେ ବନେଇ ଦେଖିବେ, ବେଶୀ ମସଲା ମସଲି ନି ଦେବେ, ଟିକେ ସାଧା କରି କରବେ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ବଟା ମସଲା ଦେଇଦେଲେ ତାର୍ ଗୁଟେ ଟେଷ୍ଟ ଅଲଗା ଲାଗ୍ସି। ଆଉ ବାବୁ ଇଟା ଗାଧି ପାଧି ସାରିଲାନ, ଗଧେଇ ଦେଲି, ଖୁଆମି ଇହାଦେ। ଭାତ ଆନୁଛେଁ। ଏ ଗୋଲୁ, କଲର୍ କରୁଥିବୁ ହେଲା, ଖୋଇଦେମି। ଆଉ ଇଟା ନିକେ ସନ୍ଧ୍ୟାର ଭିଡ଼ିଓ ଏ। ମୁଇଁ ଇହାଦେ ଇଟା ସନ୍ଧ୍ୟା ଟିକେ ଇଟା ଦେବାର୍କେ ଯାଉଥିଲି। ଆଉ ସନ୍ଧ୍ୟା ଦେଇ ସାରଲି, ଆଉ ଇଟା କଂସା ବାସନ ରଖବାର୍କେ କିଚେନ୍କେ ପଲେଇ ଆସଲି। ଚା ଚୁଇ ବନାମି, ଫାଷ୍ଟ କଂସା ବାସନଟା ରଖି ରୁଖା ଦେସି। ତାପରେ ରୁଟି ତ ନି, ପରଟା କରମି। ଆଉ ଅଟା ଗୁଲି କରି କରି ତ ଫ୍ରିଜରେ ରଖିଦେଇଛେଁ। ଆଗରୁ ହେଟା ଅଟା ଗୁଲି କରି କରି ରଖିଦେଇଛେଁ ନ। ଆଉ ଇହାଦେ ଯେ ପରଟା ଟିକେ ବନେଇଦେମି, ଆଉ ଫିର୍ କାଣା ଟିକେ ବନାମି, ଆଉ ଚା ଇଆଡ଼େ ଇଟା ବସେଇଛେଁ। ଚା ଚୁ ଟିକେ ପିଇ ପୁଆ କରି ନି, ମୁଇଁ ପରଟା ପୁଟି ଟିକେ ଜଲ୍ଦି କରି କୁରା ଦେମି। ଆଉ ଇଟା ଦେଖୁନ୍, ମୁଇଁ ଇହାଦେ ଚାହାଟା ପିଇ ପୁଆ ଦେଲି। ଆଉ ଇଟା ବେଲି ଦଉଛେଁ ଥରିକେ ପରଟା, ପରଟା ବେଲେ ଏନ୍ତା ଗୋଲ୍ ଗୋଲ୍ କରି ବେଲି ଦଉଛେଁ ନ। ଇଟା ତେଲ୍ ଦେଇକରି ସେକିଦେମି। ତ ଇଟା ଜଲ୍ଦି ଟିକେ ପଟି ପୁଟା ଦଉଛେଁ। ଆଉ ସ୍କୁଟି ଟିକେ ମୁଇଁ ଚଲେଇ ଯିମି ବୋଲୁଛେଁ, କାଏଁ ହେଲେ କି ସ୍କୁଟି ଟିକେ ଶିଖୁଛେଁ। ହେଟା ତ କହିଥିଲି ଆଗରୁ ବ୍ଲଗ୍ରେ, ଯେନ୍ମାନେ ଦେଖସନ୍ ଦେଖିଥିବେ ବି। ସ୍କୁଟି ଟିକେ ଶିଖୁଛେଁ ବେଲେ ଇଟା ଯିମି, ତ ଜଲ୍ଦି ଜଲ୍ଦି ଟିକେ କାମ୍ ଧାମ୍ ସବୁ ସାରୁଥିଲି। ଆଉ ଇଟା ଦେଖୁନ୍, ମୁଇଁ ପରଟାଟା କରିସାରିଲିନ, ହେଇଗଲା। ତ ଆଜ୍ଞା କିନି ସବୁବେଲେ କହୁଛନ୍ କି ତମେ ଟାଇମ୍ ଦେବାର୍ ନି, ଶିଖବାର୍ ନି, ଟାଇମ୍ ଦେତ ବେଲେ ସିନା ଜଲ୍ଦି ଜଲ୍ଦି ଶିଖ୍ତ ବୋଲି। ତ ଇଟା ନିକେ ଜଲ୍ଦି ଜଲ୍ଦି ମୁଇଁ ସବୁ ଇଟା କରୁଥିଲି, ଆଉ ସୁଜି ବି ହେଇଗଲାନ ଦେଖୁନ୍। ଆଉ ଏଥିରେ ଇଟା ମୁଇଁ କ୍ଷୀର ଟିକେ ଦେଇଦେମି। କ୍ଷୀର ଟିକେ ଦେଇଦେମି ଉପରେ, ଇଟା ସର୍ ବାଲା ପୁରା ଦଉଛେଁ। ତ ଇଟା ନିକେ ହେଇଗଲା ସୁଜି ବି, ଆଉ ସୁଜି ନିକେ ବହୁତ ବଢ଼ିଆ ହେଇଥିଲା, ବଢ଼ିଆ ଲାଗୁଥାଏ, ପୁରା ଟେଷ୍ଟି ଲାଗୁଥାଏ ସୁଜି। ସୁଜି ଆଉ ପରଟା, ସୁଜି ପୁରୀ ଏନ୍ତାଟା ତ ଭଲ୍ ଲାଗ୍ସି ଏକା। ବେଲେ ଇଟା ମୋର୍ ରନ୍ଧା ଇହାଦେ ସର୍ଲା। ଡିନରଟା ଯେନ୍ଟା ବନାବାର୍ କଥା ବନେଇ ବୁନା ଦେଲି। ଆଉ ବାବୁକେ ହେଟା ଆଜ୍ଞା ନେଇକରି ଯାଇଛନ୍ ବାହାରକେ, ତାହାକେ ଟିକେ ବୁଲେଇ ନେଇଛନ୍। ଆଉ ମତେ ଯେ ତମେ ବାହାରବ ବେଲେ କହେବ, ଫୋନ୍ କରବ, ଆସ୍ମି ବୋଲିଥିଲି, ବାକି ମୁଇଁ ନିକେ ଅଧା ଦୂର୍ ଚାଲି ଯାଏସିଁ ବୋଲୁଛେଁ, ଚାଲି ଯାଏସିଁ ଆଉ ବାଟେ ଫୋନ୍ କରମି, ନେଇ ଆସ୍ବି। ତ ହେଟା ପୁରା ବାହାରଲିନ, ଯାଏସିଁ ସ୍କୁଟି ଟିକେ ପୁରା ଶିଖ୍ମି, ଭଲ୍ସେ ଚଲାମି ଟିକେ। ଚଲେଇ ତ ଜାନିଛେଁ, ହେନ୍ତା ନି, ବାକି ଭିଡ଼ ଭାଡ଼ ଜାଗାରେ ଟିକେ ନି ଜାନବାର୍ ଥିଲା, ଆଉ ଟିକେ ଟାଇମ୍ ଲାଗି ବି ଯିବା। ଆଉ କାଏଁ ହେଲେ କି ଡେଲି ଚଲଉଥିଲେ ହେତା, ଡେଲି ତ ଚଲାବାର୍ ନି। ଆଉ ଏଟା ଦେଖୁନ୍, ମୁଇଁ ନିକେ ପଲେଇ ଆସ୍ଲି, ଆଉ ଏଟା ଚାଲି ଚାଲି ଯାଉଛେଁ। ଆଉ ଅଧା ଦୂର୍ ଗଲି, ଆଉ ଆଜ୍ଞାକେ ଫୋନ୍ କଲି, ନେଇ ଆସ, ମୁଇଁ ବାହାରଲିନ ବୋଇଲି। ମତେ ଇଟା ଅଧା ବାଟେ ଦେଖିଲି। ଆରୁ ଚାଲସି ଟିକେ ବେଲେ, ଚାଲବାର୍କେ ତ ଇଚ୍ଛା ଲାଗ୍ସି। ବେଲେ ସନ୍ଧ୍ୟାରେ ଇଟା ନିକେ ମୁଇଁ ଚାଲବାର୍ ବି ଟିକେ ହେଇଯିବା ବୋଇଲି, ଆଉ ଚାଲି ଚାଲି ପଲେଇ ଆସ୍ଲି। ଆଉ ଇଟା ଆମେ ଯାଉଛୁଁ ସ୍କୁଟି ଚଲେଇ। ଆଉ ଇନେ ନିକେ ଇଟା ମୁଇଁ ପୁରା ସବୁଆଡ଼େ ଇଟା ଘାଏ ଘାଏ ଚଲେଇ ଆନସି ଘାଏ। ଆଉ ବାବୁକେ ବି ବସିକରି ଆଜି ଚଲାଲି। ବାବୁକେ ବି ବସାସି, ଆଜ୍ଞାକେ ବି ପଛାଡ଼େ ବସାସି, ଚଲାସି। ଆଉ କାଁ ହଉଛେ ନିକେ, ମୁଇଁ ଭିଡ଼ ଭାଡ଼ ଜାଗାରେ ଚଲାମି ବେଲେ ଟିକେ ହେତ୍କିରେ ତାର୍ ମାନେ ସାହସ୍ ତାର୍ ମାନେ ନି ଇଟା ହଉଛେ। ଆଉ ଏନ୍ତା ଜାଗାରେ ତ ଆରାମରେ ଚଲେଇ ହେଇଯାଉଛେ। ଆମର୍ ଘରୁ ବି ତାର୍ ମାନେ ଗଲିରୁ ପୁରା ବାହାର୍ କଲେ ନିକେ ହେଟା ବି ପୁରା ଚଲେଇ ଚୁଲା ଦେସି ସବୁଆଡ଼େ। ଆଉ ପୁରା ଟାଉନ୍ ଭିତରେ ଟିକେ ନିକେ ନର୍ଭସ୍ ଲାଗିଯାଉଛେ। ଆଉ କାଁ ହଉଛେ କହେମି କେଁ, ଦେଖୁନ୍, ଇହାଦେ ନିକେଁ ମୋର୍ ରନ୍ଧା ବଢ଼ା, ଛୁଆ, ସବୁ କାମ୍ ଧାମ୍ ମୁଡ଼େ, ଆଉ ଏତେ ପୁରା ପ୍ରେସର୍ ଟେନସନ୍ରେ ଥିବ। ଆଉ ଇହାଦେ କିଛି ମୁଡ଼େ ଟେନସନ୍ ନି ଥିତା ନିକେଁ, ତ ଆରାମରେ ଖାଲି ସ୍କୁଟି ଶିଖବାର୍ ଥିତା, ତ କିଛି ନି, ହେଟା ଶିଖି ହେଇଯାତା ନ। ମୁଡ଼େ କିଛି କାମ୍ ନି ଥିତା, ଟେନସନ୍ ନି ଥିତା, ଆରାମରେ ଚଲେଇ ହେଇଯାତା। ତ ମୁଇଁ ଯଦି ଆଗରୁ ବି ତାର୍ ମାନେ ବିହା ହେଟା ପହେଲା ପହେଲା ଯେତେବେଲେ ଆମର୍ ମ୍ୟାରେଜ୍ ହେଲା, ହେତେବେଲେ ବି ସ୍କୁଟିଟେ ଚଲେଇଥିତି ବେଲେ ବି ଇହାଦେ ପୁରା ଆରାମରେ ଆଉ କିଛି ତାର୍ ମାନେ ଇଟା ନି ପଡ଼ତା, ମତେ ଭିଡ଼ ନି ପଡ଼ତା। ଇହାଦେ ସବୁ କାମ୍ ସାରିକରି, ଛୁଆର୍ କାମ୍, ଘର୍ କାମ୍, ସବୁ ଏତେ ଟେନସନ୍ ସାରିକରି କଲା ବେଲେ ନି କହନ୍ ନ ପୁରା। ଫିର୍ ବି ହେବା ନ ହେଟା, ଆରାମରେ ଆସ୍ତେ ଆସ୍ତେ ହେବା ଆଉ ଟିକେ ଟିକେ କରି। ଇଟା ତ ପୁରା ସ୍କୁଟିରେ ବସୁଛେଁ ଯେତ୍କି ହେଇଗଲା ପୁରା, ଇଟା ବି ହେବା କି ନି ବୋଲି ମୁଇଁ ଭାବୁଥିଲି। ବାକି ଚଲେଇ ତ ଜାନୁଛେଁ, ଚଲେଇ ନି ଜାନୁଥିଲେ ହେତା, ଚଲେଇ ତ ଜାନିଛେଁ। ହେଟା ଟାଉନ୍ ଭିତରେ ବି ହେବା ନ, ଆସ୍ତେ ଆସ୍ତେ ଟିକେ ଟିକେ କରି ଯାଇ ଯାଇ କରି। ଆଉ ଇଟା ଯେ ଆମେ ନିକେଁ ଇଟା ମେଲା ଲାଗିଛି ଇଟା କଲା ମଣ୍ଡପ ପଡ଼ିଆରେ। ତ ଇଟା ଦେଖୁଁ ହ୍ୟାଣ୍ଡଲୁମ୍ର କାଣା ଇଟା ଆସିଛେ, ତ ଏଇଟା ଟିକେ ସବୁଆଡ଼େ ଆମେ ବୁଲି ବୁଲା ଦେଲୁ। ଆଉ କାଶ୍ମୀର ଶାଢ଼ୀ, ଇଟା ବନାରସୀର ସବୁ ଇଟା ମାନେ ସବୁ ଆଇସ୍ତେ। କିଛି ଘିନିନି, ବାବୁ ଇଟା ତାର୍ ଲାଗି କାଣା କାଣା ମାନେ ଟିକେ ଘିନା ଘୁନି କରିଥିଲା। ଆଉ ଆଜ୍ଞା ଯେଟା ନିକେ ସେ ରେଡ଼ିୟମ୍ର ଇଟା ନି ଲାଗ୍ସି କେଁ, ଲାଇଟ୍ ଅଫ୍ କଲେ ଯେନ୍ ଜନ୍ ଷ୍ଟାର୍, ଇଟା ମୁନ୍ର ଇଟା ଥିସି, ତ ହେଟା ଘିନି ଆନିଛୁଁ। ଇଟା ଲଟ୍କଉଥିଲେ। ବାବୁ ତାର୍ ଲାଗି ପେନ୍ସିଲ୍ କାଣା କାଣା ମାନେ ଘିନଲା ଟିକେ। ଆଉ ବୁଲି ବୁଲା କରି ଆମେ ପଲେଇ ଆଇଲୁଁ। ବର୍ଷା ପାଗ୍ ଲାଗି କିନି ଇହାଦେ ହେନେ ବୁଲି ନି ହେବାର୍, ପୁରା କାଦୁ ହେଇଛେ। ତ ଆପଣମାନେ ଇହାଦେ ଯେ ଯିବେ ନିକେଁ, ବର୍ଷା ଛାଡୁ ନା ଯିବେ, ବିଲକୁଲ ଯେଇ ନି ହୁଏ। ଆଉ ଏଇଟା ବାବୁ ଲାଇଟ୍ ଅଫ୍ କର ଦେଖମା ବୋଲୁଥିଲା, ଲାଇଟ୍ ଅଫ୍ କଲେ ଜଲବା ବୋଲି। ଆଉ ତାର୍ ଲାଗି ଇଟା ଦେଖୁନ୍, ମୁଇଁ ଇଟା ଘିନିଦେଲି, କାଁ ହେଲେ କି ସବୁଆଡ଼େ ସେ ପେନ୍ସିଲ୍ ନିକେଁ ତାର୍ ଇଟା ଦିନ ରାତ ଚାଁଛୁଛେ ନ, ତ ଏଥିରେ ଇଟା ଚାଁଛବୁ ବେଲେ ଭିତରେ ପଡ଼ବା ବୋଲି ଇଟା ଗୁଟେ ଭଲ୍ ଜିନିଷଟେ, ଇଟା ତାର୍ ଲାଗି ଇଟା ଘିନଲି ବେଲେ ଇହାଦେ ବସିକରି ଚାଁଛୁଛେ। ଏଥିରେ ତାର୍ ଟାଇମ୍ ପାସ୍ ହେଇଯିବା। ଇହାଦେ ଯେନ୍ଟା ଦେଖଲା ସେଥି ଲାଗିଥିସି ନ। ଇହାଦେ ଇଟା ମୋର୍ ଖାନା ପିନା ସରଲା ଆଉ ବାବୁ ବି ନିଏ ଶୁଇଲାନ, ତାହାକେ ଶୁଏଇଦେଲି। ଆଉ କାଲି ଫିର୍ ସକାଲୁ ସ୍କୁଲ ଯିବା। ତ ଆଜିର ଯେତେ ବି ଭିଡ଼ିଓ ଥିଲା ଟିକେ ଅଧେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆଉ କେନ୍ତା କାଣା ଲାଗଲା ଆପଣମାନେ କହିବେ। ଆଉ ଆଜିର ଇ ବ୍ଲଗ୍ଟା ନିଏ କାଲି ଯିବା, କାଲି ତକ୍ ଦେଇଦେବାର୍କେ ମୁଇଁ ଚେଷ୍ଟା କରମି, ପୁରା ଫ୍ରେଶ୍ ବ୍ଲଗ୍ ଯିବା। ତ ନୂଆ ଅଛନ୍ ଯେନ୍ମାନେ ଚ୍ୟାନେଲ୍ରେ, ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ଆଉ ବ୍ଲଗ୍ ଦେଖି ସାରିଲା ପରେ ଲାଇକ୍ କମେଣ୍ଟ ବି ଗୁଟେ ସୁର୍ କରି କରି କରିଦଉଥିବେ। ଆଉ ଯେନ୍ ବି ନୂଆ ଭିଡ଼ିଓ ଆସ୍ବା ଆପଣମାନେ ଦେଖିପାରବେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେଇଥିବେ ବେଲେ। ତ ଆଜି ମୁଇଁ ରହୁଛେଁ, ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। ରହିଲି, ବାଏ ବାଏ।